ହ୍ୟାଲୋ, ହାଏ ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। କେମିତି ଅଛନ୍ତି? ମୁଁ ତ ବହୁତ ଭଲ ଅଛି। ଆଶା କରୁଛି ଆପଣମାନେ ବହୁତ ଭଲ ଥିବେ, ଖୁସି ଥିବେ। ତ ସାଙ୍ଗମାନେ, ଆପଣମାନେ ତ ଥମ୍ବନେଲ୍ ଦେଖି ଜାଣିପାରିଥିବେ ଏଇ ଭିଡ଼ିଓଟା କୋଉ ଟପିକ୍ରେ ଅଛି। ତ ଚାଲନ୍ତୁ, ଡେରି ନ କରିକି ଏଇ ଭିଡ଼ିଓଟାକୁ ଷ୍ଟାର୍ଟିଂ କରିଦେବା। ଷ୍ଟାର୍ଟିଂ କରିବା ପୂର୍ବରୁ ଯେଉଁମାନେ ବି ମୋ ଚ୍ୟାନେଲରେ ନୂଆ ଅଛନ୍ତି, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରନ୍ତୁ, ଯାହାଫଳରେ କି ମୁଁ ଯାହା ବି ନୂଆ ନୂଆ ଭିଡ଼ିଓ ଛାଡ଼ିବି, ଆପଣମାନେ ସର୍ବପ୍ରଥମେ ଦେଖିପାରିବେ। ତ ଡେରି ନ କରି ଚାଲନ୍ତୁ, ଭିଡ଼ିଓଟାକୁ ଏବେ ଷ୍ଟାର୍ଟିଂ କରିବା। ଦେଖନ୍ତୁ, ମୁଁ ଆଜି ଫ୍ୟାନ୍ଟାକୁ ସଫା କରୁଛି। 2 ମାସ ହେଲାଣି ବାବୁ ଆମର ଗାଧେଇ ନାହାନ୍ତି, ସେଥିପାଇଁ ଦେଖନ୍ତୁ ଗାଧଉଛନ୍ତି ଏଇନେ। ଆଉ ହେ ହେ, କି ମଜା କିରେ। ଭିନି, ଆମ ଫ୍ୟାନ୍ ନାଁ ହେଲା ଭିନି। ତ ସିଏ ଏଇନେ ଗାଧଉଛି, ଦେଖନ୍ତୁ ତାକୁ କେମିତି ପର ଫର ତାର ସବୁ ଏଇନେ ମେଲା ମେଲି ହେଇଯିବ, ତାର ଆରାମସେ ଗାଧେଇବ। ଆଉ ମୁଁ ତାର ଖୋଲି ପାରୁନି ବୋଧେ ଦାନ୍ତ, ହେଇଥିପାଇଁ ଖୋଲୁଛି। ଦିଦି ମେକାନିକ୍ ଦିଦି ମୁଁ ଆଜି ହେଇଯାଇଛି। ଦେଖନ୍ତୁ, ବହୁତ ମଜା ଲାଗୁଛି ସଫା କରିବା। ବହୁତ ଦିନ ହେଲାଣି ଗାଧେଇ ନାହିଁ ତ। ଏଇ ମାମା ଦେଖୁନ କ'ଣ ହେଉଛି, କ୍ୟାମେରା ସାମ୍ନାରେ ଆସି ଠିଆ ହେଇଯାଉଛି ଖାଲି। ହଁ, ମାମା ତ ଭାରି ଦୁଷ୍ଟ ହେଇଗଲାଣି ନା? ମାମା, ସିଆଡ଼େ ଯାଅ ମାମା, କାମ କରୁଛି ତମ ମାମା, ଜାଣି ପାରୁନ? ଦେଖନ୍ତୁ, ସଫା ଚାଲିଛି, ମାମା ତାର ଖେଳ ଚାଲିଛି। ଫ୍ୟାନ୍ଟା ମୁଣ୍ଡ ତାର ପର କଢ଼ା ହେଇଗଲା, ମୁଣ୍ଡ କାଢ଼ିକି ପର କଢ଼ା ହେଇ ସବୁ କଢ଼ା ହେଇଗଲାଣି। ଦେଖନ୍ତୁ ତାର ଗୋଟେ ଗୋଟେ କରିକି। ଏବେ ଆମର ବାବୁ, ଆମ ଭିନିର ଆମର ଗାଧେଇବାର ଏଇନେ ବେଳା। ଗାଧେଇବନି, ଥଣ୍ଡାରେ ଥରଥର ହବ, ମଜା ଲାଗିବ। ଜଲ୍ଦି ଜଲ୍ଦି ଆପଣମାନଙ୍କର ଫ୍ୟାନ୍ ବି ନିଜେ ନିଜେ ସଫା କରିଦିଅନ୍ତୁ। କେଉଁ ମେକାନିକ୍ ନ ଡାକିକି ନିଜେ ମେକାନିକ୍ ହେଇଯାଆନ୍ତୁ ଜଲ୍ଦି ଜଲ୍ଦି। ଦେଖନ୍ତୁ, ସଫା ଚାଲିଛି, ସେଇଟା ସଫା ହେଇଗଲାଣି। ଦେଖନ୍ତୁ, ଆମ ଫ୍ୟାନ୍ରେ କେତେ ଗୁଡ଼ା ଚୁଟି ମୋଡି ମାଡି ହେଇ ରହିଯାଇଛି। ଦେଖନ୍ତୁ, କେତେ ଗୁଡ଼ା ଚୁଟି ଜମି ଯାଇ ତା ଭିଡ଼ିଓ ବାହାର କଥା। ବାହାର, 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 ଜଲ୍ଦି ବାହାର। କ'ଣ ସବୁ ଭିନିଥିରେ ସବୁ ଲାଗିକି ରହିଛ? 2 ମାସ ସଫା ହେଇନି ଭଳିଆ, ସେଥିପାଇଁ। ବାହାର ଜଲ୍ଦି। ଆଚ୍ଛା, ତା ଦେହରେ ଲାଗିକି ରହିଯାଉଛନ୍ତି। ଦେଖନ୍ତୁ କେତେ କଚଡ଼ା, କେତେ ଅପରିଷ୍କାର, ଧୂସା ମୂସା ସବୁ ହେଇକି ରହିଛି। 2 ମାସ ହେଲାଣି ଗାଧେଇନି ଭଳିଆ, ସେଥିପାଇଁ କେତେ ଧୂସ ହେଇଛି। ତାକୁ ଏଇନା ଗାଧେଇ ପାଧେଇ ରେଡ଼ି କରିଦେବା। ଦେଖନ୍ତୁ, ଚାଲିଛି ସଫାସଫି ତାର। ପୁଣି ସାବୁନ ଏଇନା ଆସିବ, ମରା ହବ, ଚାଲିଲା ସାବୁନ ମରା। ରେଡ଼ି, ବାବୁ ଆମର ପୁରା ରେଡ଼ି। ଦେଖନ୍ତୁ କେମିତି ଦେଖାଉଥିଲା କଚଡ଼ା, ଏବେ ପୁରା କ୍ଲିନ୍, ନିଟ୍ ଆଣ୍ଡ କ୍ଲିନ୍। ପୁଣି ତାକୁ ବାନ୍ଧି ବୁନ୍ଧି ରଖିଦେବା। ଦେଖନ୍ତୁ, ସବୁ ଯେମିତି ଥିଲା ସେମିତି ଟିକେ ରେଡ଼ି କରିଦେବା, ନଟ୍ ଫଟ୍ ସବୁ ଫିଟିଂ ଫିଟିଂ କରିକି। ତା ମୁଣ୍ଡଟା ଏମିତି ଦେଇଦେବା। ଗାଧେଇକି ପୁରା ଥର ଥର ହେଲାଣି, ସେଇଟା ପୋଛାପୋଛି ଦେଇଦେଉ ତାକୁ ଟିକେ, ଆଉ ଶୀତ ହେବନି ଆଉ। ଜାଲି ଲାଗିଛି ରେ ବାବୁ ତୋ ଦେହରେ, ତୋ ଦେହରେ ସବୁ ପାର୍ଟ ଫାର୍ଟ ଅଲଗା ହେଇଯାଇଛି ନା, ତୋତେ ଭାରି ଦୁଃଖ ହେଉଥିବ। ମୋତେ କେତେ କଷ୍ଟ ଦେଉଛନ୍ତି ଦିନ ରାତି ଚଲେଇକି, ଆହୁରି ପୁଣି ତା ମୋତେ ପୋଛା ପୋଛି ଗାଧୁଆ ଗାଧି କରୁଛନ୍ତି, କି କଷ୍ଟର ବାପ। ନାଇଁ ବାବୁ, ତୋତେ ଥଣ୍ଡା ଲାଗିବ ନାଇଁ ଘୁରିଲା ବେଳକୁ? ମନେ ମନେ ବିଚାରା କେତେ ଦୁଃଖ କରୁଥିବ କହିଲ। ଚାଲ, ତୁ ଖରା ଟିକେ ରହିଯିବୁ, ଆଉ ଶୀତ ହେବନି। ଚାଲ, ଚାଲ, ଜଲ୍ଦି ଚାଲ, ଜଲ୍ଦି ଚାଲ ରେ ବାବୁ, ଜଲ୍ଦି। ବିନି, ତୁ ଏଠି ଖରାରେ ଥା, ମୁଁ ଯାଉଛି, 5 ମିନିଟ୍ ପରେ ଆସି ତୋତେ ନେଇଯିବି, ହେଲା, କାନ୍ଦିବୁନୁ। ଏଇ ଦେଖନ୍ତୁ, ସେ କଚଡ଼ା ପାଣି ତାକୁ ସବୁ ସଫା କରିଦେବା ଟିକେ, ଧୁଆ ଧୁଇ କରି ସବୁ। ଦେଖନ୍ତୁ, ଏଇ ବ୍ରସ୍ଟା ନେକ୍ସଟ ଟାଇମ୍ ପାଇଁ ୟୁଜ୍ କରିବା ପାଇଁ ଦେଖନ୍ତୁ ଧୋଇକି ରଖିଦେବା। ଆଉ ଥରେ ବି କାମରେ ଦେବ ନା ନାହିଁ? ବେକାର ନଷ୍ଟ କରିବା ଜିନିଷ କ'ଣ ଦରକାର? ଏଇଠି ଦେଖନ୍ତୁ, ଏଇ ଡାଲାଟାକୁ ବି ଭଲସେ ସାବୁନ ମାରି ଧୋଇଦେବା। ବାସନ ମଜା ସାବୁନ ମାରିକି ଧୋଇଦେବା ଟିକେ ଭଲସେ। ଆଉ ଇଏ ବି ଧୁଆ ହେଇଗଲା। ରେଡ଼ି ରେ, ରେଡ଼ି, ରେଡ଼ି, ପୁରା ଡନ୍ ଡନ୍। ଦେଖନ୍ତୁ, ଏଇଠି କେତେ କଚଡ଼ା ସବୁ ସଫା କରିକି ହେଇଛି, ତାକୁ ବି ଟିକେ ସଫା କରିଦେବା ଅଳିଆ ମଳିଆକୁ। ଝାଡ଼ୁ ଧରି ମୁଁ ଚାଲିଲି କାମ କରିବା ପାଇଁ। ହେ ଝାଡ଼ୁ ବାଲିରେ ମୁଁ ଝାଡ଼ୁ ବାଲି ସଫା ଚାଲିଲା ଆମର ଏଇଠି। ସମସ୍ତେ ବହୁତ ସଫାସୁତୁରା ରଖିବା ପାଇଁ ବହୁତ ଭଲ ଲାଗେ। ଆପଣମାନଙ୍କୁ କେମିତି କ'ଣ ରଖିବାକୁ ଭଲ ଲାଗେ ଜଲ୍ଦି କୁହନ୍ତୁ। ମୋତେ ଅପରିଷ୍କାର ହେଲେ ଜମା ବି ଭଲ ନୁହଁ। ମୁଁ ଯେତେବେଳେ ଦେଖିଲେ ଯେଉଁ ଜିନିଷ ହେଲେ ବି ମୋର କାମ ନଥିଲେ ମୁଁ ସବୁ ସଫାସଫି କରେ। ମୋତେ ବହୁତ ବଢ଼ିଆ ଲାଗେ ସବୁ ଜିନିଷ ସଫାସଫି ଆଉ ନିଟ୍ ଆଣ୍ଡ କ୍ଲିନ୍ ରହିଲେ ମୋତେ ବହୁତ ବଢ଼ିଆ ଲାଗେ। ଦେଖନ୍ତୁ, ପୁରା ଖୁସି ମୋ ମନ ଆଜି। ଗୋଟେ ଭଲ କାମ କରିଛି, କେତେ ସଫାସଫି ଦେଖାଯାଉଛି ଘର ଦ୍ୱାର ସବୁ। ତ ଚାଲନ୍ତୁ ଭିନିକି ଆଣିବାକୁ ଯିବା। ଭିନି ଏକୁଟିଆ ବିଚାରା କ'ଣ କରୁଥିବ କେଜାଣି। ଚାଲନ୍ତୁ, ଚାଲନ୍ତୁ, ଜଲ୍ଦି ଚାଲନ୍ତୁ, ନେଇକି ଆସିବା ତାକୁ। ଆମ ମାମା କ'ଣ କରୁଛନ୍ତି କି ମୋ ଧନ? ମୋ ଧନ କାହିଁକି ହେଇକି, ମୋ ଧନ ହେଇତେ କି? ଆମ ଧନ ଖରା ରହିକି ଶୁଖିଗଲାଣି। ଚାଲ ଲୋ ବାବୁ, ଯିବା ତଳକୁ ଯିବା, ଚାଲ। ଚାଲ, ଚାଲ, ମୁଁ କାଖେଇ ନେଇଯିବି, ନୋ ଟେନସନ୍। କାଖେଇ ନେଇଯିବି ଲୋ, କାନ୍ଦନି ଲୋ। ଓଲେ ମୋ ଗେଲି, କେତେ ଖରା ରହିକି ଶୁଖିଗଲାଣି କି? ମାମନ, ମାମନ, ହେ, ମନ ଖୁସି ନାଇଁ? ଚାଲ, ଏବେ ତଳକୁ ଯିବା, ବହୁତ ଶୁଖିଗଲାଣି। ଚାଲ ତଳକୁ ଟିକେ ହାୱା ଖାଇବା ତମର, ବହୁତ ଗରମ ହେଲାଣି। ଚାଲ, ଚାଲ, ଜଲ୍ଦି ଚାଲ, ତଳକୁ ଯିବା, ଚାଲ। ହଁ, କାନ୍ଦନି, ଏବେ ଚଳେଇବା ଫ୍ୟାନ୍। ଇଏ କି ପବନ ଦଉଛି ରେ ବିନି! ବିନି, thank you Bini. Bini, thank you. ତତେ ସଫାସଫି କଲେ ତ ବହୁତ ଭଲ ପବନ ଦଉଛୁ ନା? ହଁ। ହଁ, ତତେ ଏମିତି ମୁଁ କରିଦେବି ହେଲା, ତୁ ଦୁଃଖ କରନା ମନ। ତତେ ବି ବନ୍ଦ କରିଦେ, ତୁ ଟିକେ ରେଷ୍ଟ ନେ, ଶୋଇପଡ଼େ ଯା। ତ ସାଙ୍ଗମାନେ, ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ତୁ। ରହୁଛି, ବାଏ ବାଏ, ସି। ଏମିତି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ସବସ୍କ୍ରାଇବ୍ କରନ୍ତୁ। ରହୁଛି।